ରାଧେ ରାଧେ, ଜୁହାର, ଜୟ ମା ସମଲେଇ। ଆଉ ଆଜି କାଁ ହେଇଯାଉଛେ, ଏଇଟା ସଣ୍ଡେ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ, ଆମେ ବି ଭଲରେ ଅଛୁଁ। ଆଉ ଏଇଟା ତ ନିକେ ମୋର୍ ବ୍ଲଗ୍ ପୁରା ବହୁତ ଗ୍ୟାପ୍ ହେଇଯାଉଛେ ନିଆ, ବହୁତ ଗ୍ୟାପ୍ ହେଇଯାଉଛେ, ଆସି ନାଇଁ ପାରବାର୍। ପୁରା ଛାଡ଼ି ଛାଡ଼ି କରି ଭିଡ଼ିଓ ମାନେ ସବୁ ଦଉଛେଁ। ଆଉ ହେଟା ଗୋଟେ ସେ ହେୟାର୍ ଫଲ୍ର ଗୋଟେ ଭିଡ଼ିଓଟେ, ତେଲଟେ ବନେଇଥିଲି, ହେଟା ତେଲଟେ ବନେଇଥିଲି ଯେ ହେଟା କିନି ଦେଇ ଦେଇଥିଲି। ଆଉ ତାର୍ ଆଗରୁ ବି ୟା ପରେ ଭିଡ଼ିଓ ମାନେ କିଛି ମୋର୍ ଆସି ନି ପାରବାର୍। ଆଉ ଭାବଲି ଏତେ ଗ୍ୟାପ୍ ହେଇଗଲେ ମୋର୍ ଭିଉଅର୍ସ ପୁରା କମିଯିବେ, ତ ଆଜି ଯେନ୍ତା ବି ହଉ ଭିଡ଼ିଓ ଗୁଟେ ଛୋଟ୍ଟା ହେଲେ ପକାମି ଆଜି, ବାକି ଲମ୍ବା ଭିଡ଼ିଓ ନି ଦିଆଁ। ଦେଇ ନି ହୁଏ, ଏଡ଼ିଟ୍ ପ୍ରୋବ୍ଲେମ୍ ହେସି। ଲମ୍ବା ଭିଡ଼ିଓ ମାନେ କରବ, ଦେଇ ନି ହୁଏ। ତ ଇହାଦେ ନିକେ ଏଇଟା ଜଷ୍ଟ ମୋର୍ ପୂଜାପୂଜି ସରଲାନ, ଆଉ ରନ୍ଧା ବଢ଼ା ସବୁ ମୋର୍ ଚାଲିଛେ। ବସିଛି ହେଟା ବେଲେ ଆପଣମାନଙ୍କର ସହ ଟିକେ ମୁଇଁ କଥାବାର୍ତ୍ତା ହେସି ବୋଇଲି। ଆଉ ଆଜି ତ ଛୁଟି ବେଲେ ବାବୁ ହେଟା ଖେଲୁଛେ। ଘରେ ଥିଲେ ଯେତେ ହଇରାଣ ଯେ ନି କହନ। ତାହାକେ ପହେଲାଟା ଆଜି ତାର୍ ମୁଡ଼୍ ଛଡ଼େଇ ଦେଇଛେଁ, ସଣ୍ଡେ ଦିନ ନାଇଁ କିନି, ତାର୍ ଟିକେ ମୁଡ଼୍ ଛଡ଼େଇ ଦେସି ଘରେ ଥିଲା ଦିନେ। ବେଲେ ମୁଡ଼୍ ମୁଡ଼ା ଛଡ଼େଇଦେଲି, ଖାଏଲା ଆଉ ଖେଲୁଛେ ହେଟା। ତ ଚାଲୁନ୍, ଆଜି ଗୁଟେ ଛୋଟିଆ, ବେଲେ ବେଶୀ ବଡ଼ ନି କରେ, ଛୋଟି ବ୍ଲଗ୍ରେ ଆପଣମାନେ ଯୋଡ଼ି ହେଇଥାଉନ୍। ନୂଆ ଅଛନ୍ ଯେନ୍ମାନେ ଚ୍ୟାନେଲ୍ରେ, ପହଲା ହେଇକି ମୋର୍ ଭିଡ଼ିଓ ଦେଖୁଛନ୍, ଟିକେ ଜଲ୍ଦି ସବସ୍କ୍ରାଇବ୍ କରିଦଉନ୍, ବେଲେ ନୂଆ ନୂଆ ଭିଡ଼ିଓ ମାନେ ଆସିଲେ ଆପଣମାନଙ୍କର ପାଖେ ନୋଟିଫିକେସନ୍ ପହଞ୍ଚିଯିବା। ଆଉ ମୋର୍ ଭିଡ଼ିଓ କି ନୂଆ ଭିଡ଼ିଓ ଆସିଲେ ଦେଖିପାରିବେ। ତ ଚାଲୁନ୍, ଇହାଦେ ଭିଡ଼ିଓ ଷ୍ଟାର୍ଟ କର୍ମା। ତ ଇଟା ସରିଛେ। ଚାଲୁନ୍ ଟିକେ ଦେଖଉଛେଁ। ଇହାଦେ ଇଟା ପୂଜାପୂଜି କଲି ଆଉ ଆପଣମାନଙ୍କର ସାଙ୍ଗେ ଇଟା କଥାବାର୍ତ୍ତା। ଇହାଦେ ଯିମା ସିଧା କିଚେନ୍‌କେ। ଚାଲୁନ୍, ଭୁବ ଟିକେ ଖାଇସିଁ ପହେଲା। ତ ଇଆଡ଼େ ଇଟା ନିକେ କୋଦଲି ଭଜା କରୁଛେଁ, ତାୱାରେ ଟିକେ ଭାଜି ଦଉଛେଁ। ଭାତ୍ ଆଉ ମୁଗ ଡାଲି, ଆମର୍ ଦେଶୀ ମୁଗ ଡାଲି ରାନ୍ଧୁଛେଁ ଆଜି। ତ ଏତକର ଭାବୁଛେଁ ଇଟା ହେନ୍ତା ଛୋଟ୍ ବ୍ଲଗ୍ ଗୁଟେ ଗୁଟେ ହେଲେ ପକାବାର୍‌କେ ଚେଷ୍ଟା କରମି, ଆର୍ ଲମ୍ବାଟା ନି ଦିଏନ, ବେଲେ ଅତି ବଡ଼ ନି କରେ। ତ ଇଆଡ଼େ ଇଟା କଦଲି ଭଜା କରୁଛେଁ, ଆଉ ଥରେ ଇଟା ଭାଜିଛେଁ, ଆଉ ଥରେ ଭାଜବାର୍ ଅଛି ତେଲ୍। ସବୁତକ କଦଲିକେ ନିକେ ଇହାଦେ ମୁଇଁ ଭାଜି ସାରିଲିନ, ପୁରା ଗରମ ଗରମ ଅଛି। ବାବୁ ଇଟା ନେଇକରି ଖାଉଛେ। ତାହାକେ ଗରମ ଗରମ ଭଜା ନିକେ ଯେନ୍ଟା ବି କରିଛ ବଢ଼ିଆ ଲାଗ୍ସି ବେଲେ, ଦିଅ ମମି ଖାଏମି ବୋଇଲା। ତ ଇହାଦେ ଆନସି କାକୁଡ଼ି ଦୁଇଟା କାଟମି, ଦହି କାକୁଡ଼ି ଟିକେ ବନାମା। ଆଉ ଜହ୍ନି ମାଖନ୍ ଅଛି, ତ ସେଟାକେ ଟିକେ ସନ୍ତଲା ଫିର୍ କରମି, ଆଲୁ ସବୁ ପକେଇ କରି। ଦହି କାକୁଡ଼ି ଏଟା କାକିରକେ ଇଟା କାଟିକରି ଦହିନେ ପକେଇ ଦେଇଛେ। ଲୁନ୍ ଟିକେ ଉପରେ ଦେଇ ଦେଇଛେ ଏଇଟା। ଇହାଦେ ନିକେ ମୋର୍ ନାଇଟିଟେ ଦେଖଉଛେଁ, କଟନ୍ ନାଇଟିଟେ। ଦେଖୁନ୍, ଏଇଟା ପୁରା ପିଓର କଟନ୍ ଏ। ଏଇଟା ଏଭେ ଆନିଛେଁ। ଏଇଟା ନିକେ ମୁଇଁ ଅଲଗା ଜିନିଷ୍ ଆକ୍ଚୁଆଲି ଘିନବାର୍‌କେ ଯାଇଥିଲି, ମତେ ଭଲ୍ ଲାଗଲା ଇ ପ୍ରିଣ୍ଟ ବେଲେ ଆନି ପକାଲି। ଏନ୍ତାଟା ତିନ୍ ଚାରିଟା କଲର୍ ଥିଲା, ବାକି କଲର୍ ମତେ ଭଲ୍ ଲାଗ୍ସି। ଆଉ ପୁରା ପିଓର କଟନ୍ ଏଇଟା। ଆଉ ଇ ଯେନ୍ ପ୍ରିଣ୍ଟ ନି ଅଛେ କେଁ, ଇ ଆମକସି ଆମକସି ପୁରା ଲାଗି ଲାଗି ଯେନ୍ ଥିସି, ଶାଢ଼ୀ ହଉ, ଡ୍ରେସ୍ ହଉ, ଇ କପଡ଼ା ମତେ ବହୁତ ଭଲ୍ ଲାଗ୍ସି। ଏନ୍ତା କପଡ଼ା ଦେଖିଲେ ମୁଇଁ ଟିକେ ରହି ନି ପାରେ। କେନ୍ତା ଲାଗଲା ଯେ ଆପଣମାନେ କହେବେ। କିନୁ ଆନିଛେଁ ଦେଖୁନ୍। ଏଇଟା ହେଇଗଲାନ ଆନବାର୍, ଅନ୍ନପୂର୍ଣ୍ଣା ମ୍ୟାଚିଂ ସେଣ୍ଟରରୁ ଆନିଛେଁ। ଏନ୍ତାଟା ମାନେ ଥିଲା ବହୁତଟି, ଇ ଟାଇପ୍ରଟା ମାନେ ନି, ଆଉ ଗୁଟା ଦୁ ଥିଲା। ଆପଣମାନଙ୍କୁ ଦରକାର ବେଲେ ଯାଇ ଦେଖିବେ, ଥିବା। ବହୁତ ସୁନ୍ଦର ଲାଗ୍ସି ଏନ୍ତା ପ୍ରିଣ୍ଟର କପଡ଼ା ମାନେ। ସିଲାମି, ଇ ନାଇଟିକେ ନିକେ ସିଲେଇ ଦେମି ବେଲେ ମୋର୍ ସାଇଜ୍‌ରେ ମୁଇଁ ଫିଟିଂ କରସି। ଆଉ କାଲି ବି ସିଲେଇ କରୁଥିଲି, ବାକି କାଲି ନିକେ ଟାଇମ୍ ନି ମିଲଲା। ତ ଆଜି ଯେତେବେଲେ ହେଲେ ଟାଇମ୍ ଟିକେ ବାହାର କରିକରି ମୋର୍ ଫିଟିଂରେ ସିଲାମି। ଆଉ ଇଟା ଆର୍ ବୁଲେଇ ବୁଲେଇ ନିକେ ଇ ସାଇଡ୍ ମାନଙ୍କୁ ସିଲେଇ ଦେଇଥିସି, ଆଉ ତଲ୍ ଆଡ଼ୁ ମୋର୍ ହିସାବରେ ସାଇଜ୍ ଦେଖିକରି ଠିକ୍ ହେବା ବେଲେ ନାଇଁ ମୁଡ଼େ, ନାଇଁ ହେଲେ କିନି ଟିକେ ମୁଡ଼ି ଦେସି। ନିଜର୍ ହିସାବେ ଟିକେ ସିଲେଇ ଦେଲେ ବଢ଼ିଆ ହେସି। ଇହାଦେ କାନିକେ ଇଟା ମୋର୍ ସବୁ କାମ୍ ଧାମ୍ ସରଲା, ବାସନ୍ ମଜା ମୁଜି, ଖାନା ପିନା କି ସାଫ୍ ସୁତର୍ ପୁରା କିଚେନ୍ ଜାଗା କରିଦେଲି। ଆର୍ ଆଜିକା ନିକେ ବଲାଙ୍ଗୀର ପୁରା ବାଦଲ ପାଗ୍ ହେଇଛେ, ଖରା ନି ହେବାର୍ ବିଲକୁଲ, ବାକି ଗରମ ଲାଗୁଛେ। ଯାଏସି ମୋର୍ ଗଛ୍ ମାନଙ୍କୁ ଟିକେ ପାଏନ୍ ଦେଇଦେମି। ଖରା ତ ନି ହେବାର୍, ବାକି କେତେ ଗରମ ଲାଗୁଛେ ରେ ବୁଆ। ଆଜିର୍ ଇ ଭିଡ଼ିଓ ଯେ ନିକେ ମୁଇଁ ପୁରା ଜଲ୍ଦି, ଜଲ୍ଦି ବେଲେ କାଲି ତକ୍ ପକେଇଦେମି, ନାଇଁ ରଖେଁ, ରଖିଦେଲେ କିନି ରହିଯାଏସି ଭିଡ଼ିଓ ମାନେ 2 ଦିନ୍ 3 ଦିନ୍ ତକ୍। ପୁରା ଚେଷ୍ଟା କରମି ଆଜି ଏକା ମୋର୍ ଭିଡ଼ିଓଟା ପକେଇଦେବାର୍ କେ। ତ ଇହାଦେ ଇଟା ସନ୍ଧ୍ୟାରେ ନିକେ ବାବୁ ଶୁଇକରି ଉଠୁଛେ ଆଉ ସମୋସା ଖାଇମି ବଏଲା, ତ ତାର୍ ଲାଗି ଇଟା ବାହାର କରିଛେଁ। ଆଜି ଇଟା ସମୋସା ବନେଇଛେଁ। ସମୋସା ଆଉ ସେ ତରକାରୀ ଯେନ୍ ଆଲୁ ଚନା ତରକାରୀ, ସେଟା ତ ନି ଖାଏ ବଏଲା, ଚଟନି ଯେନ୍, ତ ସସ୍ ସାଙ୍ଗେ ଖାଇମି ବୋଲଛେ। ଶୁଇକରି ଉଠୁନ୍ ସାର୍ ଇଟା ତାହାକେ ଇଚ୍ଛା ଲାଗିଗଲା ଆଜି। ଆଜି ଇଟା ୟୁଗାନ୍ସ ଆସିଥିଲା, ବେଲେ ଦୁଇ ଜଣ ମିଶିକରି ଇଟା ଟିକେ ଖେଲୁଥିଲେ। ଇନ୍ତାଟା ମାନେ ବସେଇକରି ଖେଲାବ ଛୁଆମାନଙ୍କୁ ନି, ଠିକ୍ ହେସି। ଆଉ ମୁଇଁ ଇଆଡ଼େ ଇଟା ଆଇରନ୍ କରୁଥିଲି ଇମାନଙ୍କୁ ଦେଖି ଦେଖି। ମୋର୍ ଶାଢ଼ୀଟେ ଥିଲା ଆଉ ବାବୁର୍ ସ୍କୁଲ ଡ୍ରେସ୍ କାଚିଛେଁ, ହେଟା ମାନେ କିଛି ନି କରିଥି, ହେନ୍ତା ପଡ଼ିଥାଏ। ଆଉ ଏନ୍ତା କାମ୍ ମାନେ ନିକେ ରହିଯାଇଥିସି। ଆଉ ଥରେକେ ତ କିଛି କରି ନି ହୁଏ ଦେଖୁନ୍। ସବୁ କାମ୍ ନିକେ ମୁଇଁ ତ କାନ ଫୋନ୍ନେ କଥା ହଉଥିଲେ ବି ଇଆଡ଼େ କାମ୍ କରୁଥିମି, ହେଲେ ହାତ୍ ଗୋଡ଼୍ ନିକେ ସବୁବେଲେ ଚାଲିଥିବା ନ, ଇ ହାତେ ଗୁଟେ ଆଉ ଇ ହାତେ ଗୁଟେ, ଦୁଇ ହାତେ ଗୁଟେ ଗୁଟେ କାମ୍। ଫାଇଭ୍ ବଡି ପାର୍ଟସ୍‌ର ନାଁ ପହେଲା ଲେଖ। HEAD, head. NECK, neck. ଆଜି ସକାଲୁ ନିକେ ବାବୁକେ ପଢ଼ ପଢ଼ ବୋଲିକରି କହିକରି ପୁରା 100 ଥର କହିଥିମି, ପୁରା ବହି ତାର୍ ବୁକ୍ ବିଲକୁଲ ନି ଡୁଙ୍ଗୁଥାଏ। ତ ସକାଲେ କହେଲି ଯେ ବଏଲା ଦୁଇପହରେ, ଦୁଇପହରେ ବଏଲା ସନ୍ଧ୍ୟାନେ, ହେନ୍ତା କରି କରି ଇଟା ନିକେ କେତେ ବେଲ୍ ହେଇଗଲାନ। ଇହାଦେ ଇଟା ଜବରଦସ୍ତି ପୁରା ରିସ୍ମି ହେଲି, ଆର୍ ତାର୍ ବୁକ୍ ଆନିକରି ଇଟା ବସାଲି। ତ ଇହାଦେ ଇଟା ପଢୁଛେ। ଛୁଆମାନେ ହେନ୍ତା କରସନ୍, ଥିସନ୍ ଥିସନ୍। ଆଉ କାଲି ଦେଖୁନ୍ ସ୍କୁଲ ଖୁଲବା ହେଁ, ଆଉ ମନ୍ଥଲି ଟେଷ୍ଟ ଅଛି। ତ ବସିକରି ଇହାଦେ ଏକା ତାର୍ ମୁଡ଼େ ସବୁ ଢୁକଉଛେଁ, ରୁଟି ନି କରବାର୍ ଥାଇ, ତାକେ ପୁରା ପଢ଼ାମି ଇହାଦେ, ଆଉ ରୁଟି କରମି। କାଁ କରବି, ନି ବସଲେ ନି ପଢ଼େ। ଆଉ ଯେନ୍ଟା ଫିର୍ ପଢ଼ବା କିନି ମୁଇଁ କହି କହି ଇଟା ଲେଖ୍ ବସିଛେଁ, ମତେ ଯେନ୍ତା ମୋର୍ କାନ୍‌କେ ଶୁଭା ବୋଲୁଥିଲି। ଆଉ ମୁଇଁ ଇଟା ଅଟା ଚଟକୁଥାଏଁ ଇଆଡ଼େ, ଇଟା ବସେଇ କରି ପଢ଼ଉଥାଏଁ। କି? ହଁ। ହେନ୍ତା ଇକେ ଟିକେ ତଲେ ଲମ୍ବାବୁ ଭଲସେ, ତଲକେ ଦେବୁ। EAR, ear. ହଁ। SKIN, skin. ତ ତାର୍ ପାଖେ ଇଟା ଟିକେ ପୁରା ଅଧା ଘଣ୍ଟା ବାଗିର୍ ବସଲି। ଆଉ ଇଆଡ଼େ ତ ଗୁଲି ଇଟା କରିଦଉଥିଲି, ଅଟା ଗୁଲି କରି କରି ସିଧା ଫିର୍ ବେଲମି ଆଉ ସେକିମି, ତାହାକେ ଖୁଆମି। ଭାତ ଆଜି ନିକେ ଗରମ୍ ଲାଗୁଥିଲା, ହେଲେ ପଖାଲ୍ ଖାଇଦେବୁ କାଁ ବେଲି ବେଲେ ନାଇଁ ବଏଲା, ତ ସେଥିର୍ଲାଗି ରୁଟି କଲି, ନାଇଁ ହେଲେ ଚକେଲ୍ କରିଦେମି ବୋଲୁଥିଲି, ଫିର୍ ରୁଟି ବନେଇ ଦେସି, ଖାଏବା ବୋଲୁଛେଁ। ତ ବାବୁ ହେଟା ନିକେ ପଢ଼ି ପୁଢ଼ା ସାରଲାନ, ଆଉ ମୋର୍ ପାଖେ ଇଟା ବସିଥିଲା, ତାହାକେ ଅଟା ଗୁଲି ଗୁଟେ ଦେଲି ଯେ ରୁଟି ବେଲମି ମମି ବୋଲୁଥାଏ। ଆଉ ମୁଇଁ ସବୁ ଇଟା ବେଲି ବୁଲା ଦେଲି, ଆଉ ତାହାକେ ନିକେ ପଛେକା ଧରେଇ ଦେଲି ବେଲ୍ ବୋଲି ଗୁଟେ। ତ ହେନ୍ତା ଏକା କରସି ଯେଭେ। ଇଟା ଦେଖୁନ୍ 10ଟା ତାର୍ ମାନେ ମୁଇଁ କରିଥିଲି ଯେ ନଅଟା ଇଟା କରୁଛେଁ ରୁଟି, ବେଶୀ ତ ନାଇଁ, ନଅଟା ନ। ଆଉ ବାବୁ ତ ହେଟା ଗୁଟେ ନେଲା, ବେଲେ 10ଟା ସବୁ ହେଇକି। ଇଟାକେ ଦେଖୁନ୍, ଇଟା ମୁଇଁ ବେଲି ସାରଲି। ଆଉ ମତେ ଦିଅ ବେଲା ଇଟା ଗୁଟେ ଦେଇଥିଲି ଯେନ୍ ବେଲୁଛେ ଇଟା ବସିକରି, ମୁଇଁ ସେକୁଛେଁ। ନରେ ତାରଟା ଯେନ୍ ଇଟା ଏନ୍ତା କରି ବେଲୁଛେ ବସିକରି। ଇହାଦେ ପଢ଼ି ସାରଲା ନା ବେଟା? ପାଠ ପଢ଼ି ସାରଲାରୁ? କିଛି ବି ନି ଜାଣୁଥାଏ। ହେଡ୍ କେ ହେଡ୍ କହିଦଉଥାଏ। ହଁ, ଆଉ ପଢ଼ଲୁ ଯେ ଜାଣଲୁ ନା? କାଲି ଏକ୍ଜାମ୍ ଅଛି? ବେଷ୍ଟ ଦେବୁ? ମୋର୍ ବ୍ଲଗ୍‌ରେ ନିକେ ଦିନେ ଦିନେ କାଁ ହେସି, ଆଉ ବାବୁ ଆଉ ମୋର୍ ଖାଲି ଭିଡ଼ିଓ ଆଏସି। ଆପଣମାନଙ୍କୁ କାହା କାହାକେ ବୋର୍ ଲାଗ୍ସି କେଁ କହେବେ ତ, ଆମର୍ ମା ପୁଅର ଭିଡ଼ିଓ ଆଏସି ଖାଲି ଯେ। ଲାଗୁଥିବା ବି କାହା କାହାକେ। ବାକି କାଁ କର୍ମା, ଡେଲି ରୁଟିନ୍ ବେଲେ ନିକେ ନିତିଦିନିଆ ଭିଡ଼ିଓ ଯେନ୍ଟା ବି ତାର୍ ମାନେ ହଉଛେ ଘରେ, ସେଟା ହିଁ ଟିକେ ଟିକେ ନ ସେୟାର କରସି। ତ ଇଆଡ଼େ ଇଟା ସବୁ ରୁଟିକେ ଥରିକେ ବେଲି ଦେଲି ନ 10ଟା, ଆରୁ 10ଟା ଥରିକେ ଇଟା ସେକି ଦଉଛେଁ। ଆଉ ଗୁରସ୍ ଗରମ୍ କରିଛେଁ, ଥରିକେ ରୁଟିକେ ନିକେ କ୍ଷୀରରେ ପକେଇଦେମି ଆଉ ଖୁଏଇଦେମି ବାବୁକେ। ଖରା ମାସ୍ ଆଏଲାନ ଯେ ନିକେ ଏନ୍ତା ରୁଟି ରୁଟା ନିଆଁ ଆଗାଡ଼େ ଆଉ ଠିଆ ହେଇକରି କରବାର୍କେ ଭଲ୍ ବି ନି ଲାଗେନ। ଆପଣମାନଙ୍କୁ ମୋର୍ ଭିଡ଼ିଓ କେନ୍ତା ଲାଗ୍ସି ଯେ କମେଣ୍ଟ ମାଧ୍ୟମରେ ଜଣଉଥିବେ, କମେଣ୍ଟ ସେକ୍ସନରେ ଯାଇକି। ଗୁଟେ ନିକେ ଦେଖୁନ୍ 10 ମିନିଟ୍ର ଭିଡ଼ିଓ ଗୁଟେ ଥିସି, ବାକି ତାର୍ ପଛର୍ ପରିଶ୍ରମ ନିକେ ପୁରା ଦେଖୁନ୍ 7 ଘଣ୍ଟା, 8 ଘଣ୍ଟାର ଗୁଟେ ପରିଶ୍ରମଟେ, 5 ମିନିଟ୍, 10 ମିନିଟ୍ର ଭିଡ଼ିଓଟେ ହେସି। ଆପଣମାନଙ୍କୁ କେତେ କମ୍ ଟାଇମ୍ ଲାଗୁଛେ ଦେଖବାର୍କେ। ରୁଟି କରବାର୍ ଆଗରୁ ହେଟା ମୋର୍ ଶାଢ଼ୀଟେ ଆଇରନ୍ କରବାର୍ ଥିଲା, କଲି। ଶାଢ଼ୀ ଫଲ୍ ହେଟା ଲଗେଇଛେଁ। ଆଉ ହ୍ୟାଣ୍ଡ ସିଲେଇ ଯେନ୍ଟା ହାତେ ଟିପବାର୍ ଅଛେ, ସେଟା ଟିପିମି, ନି ଟିପବାର୍ ଥିଲା, ବାକି ଆଜି ଆଉ ନି ପାରେନ। ଆଉ ବାବୁର୍ ସ୍କୁଲ ଡ୍ରେସ୍ ଫେର୍ ଆଇରନ୍ କରବାର୍ ଥିଲା, କଲି। ଆଉ କାଲି ତାର୍ ଏକ୍ଜାମ୍ ଅଛି। ବିଲକୁଲ ସକାଲୁ ବହି ନି ଡୁଙ୍ଗି, ପରେ ପଢ଼ମି, ସନ୍ଧ୍ୟାରେ ପଢ଼ିଦେମି, ଦ୍ୱିପହରେ ପଢ଼ମି, ହେନ୍ତା ବୋଲି ବୋଲି କରି ଇହାଦେ ଇଟା ନିକେ ବସାଲି, ତାହାକେ ଫାଷ୍ଟ ପଢ଼ାଲି, ତାର୍ ପରେ ରୁଟି ବନେଇଛେଁ। ହେନ୍ତା ହେସି, ଥିବେ ଥିବେ ପଢ଼ୁଥିବେ, ଆଉ ଠିକ୍ ଏକ୍ଜାମ୍ ଦିନ ଆଗର୍ ଦିନେ ଏକା ଛୁଆମାନେ ହେନ୍ତା କରସନ୍। ତ ପଢ଼ାଲି, ଇହାଦେ ତାର୍ ମୁଡ଼େ ଟିକେ ତ ନି ଭରାଲେ ନି ଚଲେ। ତାରପରେ ଏଟା ରୁଟି ବନେଇକରି ଆଉଛେଁ, ଗୁରସ୍ରେ ରୁଟି ପକେଇଛେଁ, ତାହାକେ ଖୁଆମି। ଆଜିର ବ୍ଲଗ୍କେ ମୁଇଁ ଇନେ ଏଣ୍ଡ କରୁଛେଁ, ରହିଲି, ଗୁଡ୍ ନାଇଟ୍, ବାଏ ବାଏ।